ନମୋସ୍ତୁସ୍ତେ ମହାମାୟେ ଶ୍ରୀପୀଠେ ସୁରପୂଜିତେ, ଶଙ୍ଖଚକ୍ରଗଦାହସ୍ତେ ମହାଲକ୍ଷ୍ମୀ ନମସ୍ତୁସ୍ତେ। ନମସ୍ତେ ଗରୁଡ଼ାରୂଢ଼େ କୋଳସୁରେ ଭୟଙ୍କରୀ, ସର୍ବପାପହରେ ଦେବୀ ମହାଲକ୍ଷ୍ମୀ ନମସ୍ତୁସ୍ତେ। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆମେ ତ ଭଗବାନଙ୍କର କୃପାରୁ ବହୁତ ଭଲସେ ଅଛୁଁ। ତ ଆଜି ବ୍ଲଗ୍ ଷ୍ଟାର୍ଟ କର୍ମା ଆମେ ଗୁରୁବାର ପୂଜାରୁ। ଦେଖୁନ୍ କେତେ ବଢ଼ିଆ ଫୁଲ୍ ରେଡ଼ି ହେଇଛି, ତାଜା ତାଜା ଫୁଲ୍ ଆମର୍ ବାରିରଟା ଏଇଟା। ତ ଆପଣଙ୍କୁ ଭାବଲି ଟିକେ ଦେଇଦେସି ଭିଡ଼ିଓ ଆଉ ଫଟୋ ବୋଲିକି। ଦେଖୁନ୍। ତ ଜୟ ମା ଲକ୍ଷ୍ମୀ। ଆପଣମାନେ ବି ଆପଣଙ୍କର ଘରେ ପୂଜା କରୁଥିବେ। ତ ଦେଖୁନ୍, ଆମର୍ ଲକ୍ଷ୍ମୀ କେତେ ସୁନ୍ଦର ସଜେଇ ହେଇଛନ୍ ଯେ। ତ ଆପଣମାନେ ଭିଡ଼ିଓକେ ଦେଖୁନ୍, ଏନ୍ଜୟ କରୁନ୍। ଏନୁ ମୁଇଁ ଆଉ କିଛି ଭଏସ୍ ଓଭର୍ ନାଇଁ ଦିଏ, ଆପଣମାନେ ଏନ୍ଜୟ କରବେ। ଆମେ କଲେ କଲେ ଦେଖମୁ, ଶୁନମୁ, ଆପଣମାନେ ଶୁନୁନ୍। ତ ବାଏ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା ତ ଗୁଟେ ଲାଇକ୍, ସବସ୍କ୍ରାଇବ୍, ସେୟାର କରବା ସର୍ବ ଦୁଃଖ ହରେ ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ସିଦ୍ଧି ବୃଦ୍ଧି ପ୍ରଦ ଦେବୀ ଭକ୍ତି ମୁକ୍ତି ପ୍ରଦାୟିନୀ, ମନ୍ତ୍ରମୁଗ୍ଧ ସଦା ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ଆଦ୍ୟନ୍ତରହିତେ ଦେବୀ ଆଦ୍ୟଶକ୍ତି ଶକ୍ତି ମାହେଶ୍ୱରୀ, ଯୋଗେ ଯୋଗସମ୍ଭୂତେ ମହାଲକ୍ଷ୍ମୀ ନମସ୍ତୁତେ। ସୂକ୍ଷ୍ମସ୍ଥୂଳେ ମହାରୌଦ୍ରେ ମହାଶକ୍ତି ମହାଧରେ, ମହାପାପହରେ ଦେବୀ ମହାଲକ୍ଷ୍ମୀ ନମସ୍ତୁସ୍ତେ। ପଦ୍ମସ୍ଥନସ୍ଥିତେ ଦେବୀ ପରଂ ବ୍ରହ୍ମ ସ୍ୱରୂପିଣୀ, ପରମେଷ୍ଟି ଜଗଦ୍ଧାତ୍ର ମହାଲକ୍ଷ୍ମୀ ନମସ୍ତୁତେ। ଶ୍ୱେତାମ୍ବରଧରେ ଦେବୀ ସବୁଦିନେ ଗାଏସି, ତ ଆଜି ଭାବଲି ଟିକେ ଯାଉଁ ସେ ବ୍ଲଗ୍ କେତେ ଦେମା, ଟିକେ ନୂଆ ବ୍ଲଗ୍ ଦେମା, ହେଥିଲାଗି ଟିକେ ମୁଇଁ ଆଜି ଶ୍ଲୋକଟା ଗାଇକିରି ଆପଣଙ୍କୁ ଶୁନେଇ ଦେଇଛେଁ। ମହାଲକ୍ଷ୍ମୀ। ଆଶା କରୁଛେ ଆପଣମାନଙ୍କୁ ମୋର୍ ଗୀତଟା ଭଲ୍ ଲାଗିଥିବା ବୋଲିକିରି। ତ ଆପଣମାନେ ଯେନ୍ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲୁନ୍। ଯାଇକିରି ପୁରୁଣା ଭିଡ଼ିଓ ମାନେ ବି ଦେଖୁନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଭିଡ଼ିଓ ଏନ୍ଜୟ କରୁନ୍। ହସ୍ତେ ମହାଲକ୍ଷ୍ମୀ ନମସ୍ତୁସ୍ତେ, ମହାଲକ୍ଷ୍ମୀ ନମସ୍ତୁସ୍ତେ, ମହାଲକ୍ଷ୍ମୀ ନମସ୍ତୁସ୍ତେ। ଏନ୍ତା ଭାବେ ଆମେ ପୂଜା ପାଠ୍ କରସୁଁ, ଯେନ୍ତା ଶିଖିଛୁଁ ଏନ୍ତା କରସୁଁ। ତ ଡେଲି ଡେଲି କେତେ ସେ ବ୍ଲଗ୍ ଦେବ, ହେଥିର୍ଲାଗି ଭାବଲି ଆଜି ଅଲଗା ବ୍ଲଗ୍ ଟିକେ ଦେଇଦେସି ବୋଲିକିରି। ଆଉ ଦେଖୁନ୍, ଇଟା ସବୁ ଭଗବାନଙ୍କର ଭୋଗ ଲାଗି ରେଡ଼ି ହେଇଗଲାନ। ତ ଇଟା ଭାତ ଭୋଗ ଲାଗି ସାରିଲାନ। ଆଉ ଆପଣଙ୍କୁ ଫଟୋ ଦେଇଥିଲି, ଯେନ୍ଟା କି ସକାଲୁ ଖିରି କାକରା ହେଇଥିଲା। ତ ଏନ୍ତା ପ୍ରକାରେ ହେଲା। ଆଉ ଆଗରୁ ଦେଇ ଦେଇଛେଁ ମୁଇଁ ମା ଲକ୍ଷ୍ମୀଙ୍କର ଦୁଇଟା ଭିଡ଼ିଓ, ତ ହେଥିର୍ଲାଗି ଭାବଲି ଆଜ୍ ପୁରା ପ୍ରୋସେସ୍ ନାଇଁ ଦିଏ ବୋଲିକିରି। ତ ଚାଲୁନ୍ ଦେଖମା ଆମେ ଘରେ ଝୁଚି କେନ୍ତା କାଟିଛୁଁ ଟିକେ, ଆପଣମାନେ ଦେଖୁନ୍ କେନ୍ତା ଲାଗ୍ବା ଯେ ଏଇଟା। ଆଉ ହେନ୍ତା ହେଇଛେ, ଯଦି ଭଲ୍ ଲାଗ୍ବା ତ ଗୁଟେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଦେଖୁନ୍, ଏନ୍ତା ପ୍ରକାରେ ଆମେ ସବୁ କାଟିଛୁଁ। ଦେଖଲେ କେନ୍ତା ପ୍ରକାର ଆମେ ଝୁଟି ଅଲ୍ପନା ଦେଇଥିଲୁ। ତ ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡିଓଟା ଆଜି ବହୁତ ଭଲ୍ ଲାଗିଥିବା ଆଉ ମୋର୍ ଝୁଟି ଅଲ୍ପନା ବି ଆପଣମାନଙ୍କୁ ଦେଖେଇଛେଁ। ହେଥିଲାଗି ଭିଡିଓ ଯଦି ପୁରା ପ୍ରୋସେସ୍‌ରେ ନାଇଁ ଦେଲେ ଠିକ୍ ସେ ବୁଝେଇ ହେସି ଆଉ ଦେଖେଇ ହେସି। ତ ଏନ୍ତା ପ୍ରକାରେ ଆଜିର୍ ଭିଡିଓଟା ଥିଲା। ତ ଦେଖୁନ୍, ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଆଉ ଫେର୍ କାଲି ଦେଖୁନ୍, କାଲିର୍ ଭିଡିଓଟା ମୁଇଁ ଆପଣମାନଙ୍କୁ ଦେମି, ଯେନ୍ ମାନେ ଝୁଟି ନାଇଁ କାଟି ଜାନନ୍, କେନ୍ତା ହିସାବେ କାଟବେ ସହଜ୍ ଉପାୟରେ। ତ କାଲିର୍ ଭିଡିଓ ଦେଖବାର୍ ଲାଗି ବିଲକୁଲ୍ ବି ନାଇଁ ଭୁଲୁନ୍। ତ କାଲି ଟୋଟାଲ୍ ଭିଡିଓ ଆମର୍ ଯେନ୍ ଯେନ୍ କଟା ହେଇଛେ ଅଲ୍ପନାର ଭିଡିଓ ମୁଇଁ ଆପଣମାନଙ୍କୁ ଦେମି। ତ କାଲିର୍ ବ୍ଲଗ୍ ନିଶ୍ଚୟ ଦେଖବେ ଆଉ ଭଲ୍ ଲାଗ୍ବା ତ ଗୁଟେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ବିଲକୁଲ୍ ବି ନାଇଁ ଭୁଲବେ। ତ ଇନୁ ମୁଇଁ ଭିଡିଓକେ ଏଣ୍ଡ କରୁଛେଁ, ଆପଣମାନେ ଆଉ ଟିକେ ଭିଡିଓକେ ଏନ୍ଜୟ କରୁନ୍। ତ ବାଏ ବାଏ।